ଆଜ୍ଞାମାନେ ଜୁହାର, ମୁଇଁ ନିରଞ୍ଜନ, ଆପଣମାନେ ଦେଖୁଛନ୍ ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ଗୁଟେ ୟୁଟ୍ୟୁବ୍ ଭିଡ଼ିଓ। ଯଦି ଆପଣମାନେ ଚ୍ୟାନେଲ୍କେ ନୂଆ ଆସିଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ଭିଡ଼ିଓକେ ସେୟାର କରୁନ୍ ଆର୍ ଭିଡ଼ିଓର ଉପରେ ନିଜର ଭଲ୍ ଭଲ୍ କମେଣ୍ଟ କରୁନ୍। ତ ଦେଖୁନ୍, ଯେନ୍ ଆମର୍ ଭାରତ ସରକାର ଅଛନ୍, ସେ ସ୍ୱଚ୍ଛ ଭାରତ ଅଭିଯାନ ଅଣ୍ଡରରେ ଦୁଇ ଟାଇପ୍ର ଲେଟ୍ରିନ୍ ଦେସନ୍, ଯେନ୍ଟାକି ଗୁଟେ ସହରଲିଆ ଲୋକମାନଙ୍କର୍ ଲାଗି ଆଉ ଗୁଟେ ଯେନ୍ଟାକି ଗାଁ ଗହଲିର୍ ଲାଗି। ତ ଯେନ୍ଟା ସହରର୍ ଲୋକ୍ ଲାଗି ଯାଏସି, ସେଟାକେ କହେସୁ ଇଣ୍ଡିଭିଜୁଆଲ ହାଉସ ହୋଲ୍ଡ ଲେଟ୍ରିନ୍, ଯେନ୍ଟାକି ଅର୍ବାନ୍ କୁହାଯାଏସି, ସ୍ୱଚ୍ଛ ଭାରତ ଅର୍ବାନ୍ରେ। ତ ଆପଣମାନେ ଦେଖୁନ୍, ମୁଇଁ ଯେନ୍ଟାକି ଆପଣମାନଙ୍କୁ ଲିଙ୍କଟା ଦେଇଦେମି, ଆପଣମାନେ ବି ନିଜେ ଅନଲାଇନ୍ କରିପାରିବେ। ଯଦି ଆପଣମାନେ ସହରରେ ରହୁଛନ୍ କିମ୍ବା ଆପଣଙ୍କର ଯେନ୍ ମ୍ୟୁନିସିପାଲିଟି ଏରିଆରେ କିମ୍ବା NAC ଏରିଆରେ କିମ୍ବା ମ୍ୟୁନିସିପାଲ କର୍ପୋରେସନ୍ ଏରିଆରେ ରହୁଛନ୍, ତ ଆପଣମାନଙ୍କର ପାଖେ ଯଦି ଲେଟ୍ରିନ୍ ନାଇଁନ, ତ ଆପଣମାନେ କେନ୍ତେ କରି ଲେଟ୍ରିନ୍ଟାକେ ଅନଲାଇନ୍ କରିପାରିବେ? ତ ଦେଖୁନ୍, ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ଆପଣଙ୍କୁ ସେ ବାବଦରେ ଅପଡେଟଟା ଦେମି। ତ ଦେଖୁନ୍, ଆମେ ଯେତେବେଲେ ଅଫିସିଆଲ ୱେବସାଇଟ୍ ଯେନ୍ଟାକି swachhbharaturban.government.inକେ ଯିମା, ମୁଇଁ ଯେନ୍ଟା ଆପଣଙ୍କୁ ଲିଙ୍କ ଦେଇଦେମି, ସେ ଲିଙ୍କକେ କ୍ଲିକ୍ କଲା ପରେ ଆପଣମାନେ ଡାଇରେକ୍ଟ ଇ ପେଜ୍କେ ପଲେଇ ଆସବେ। ତ ଯେହେତୁ ମୋର୍ନୁ ଲଗ୍ଇନ୍ ୱିଥ୍ ଡିଜିଟାଲ ସେବା କନେକ୍ଟ ଅଛେ, ତ ମୁଇଁ ଲଗ୍ଇନ୍ ୱିଥ୍ ଡିଜିଟାଲ ସେବା କନେକ୍ଟ କରମି। ଆଉ ଯଦି ଆପଣ ଯଦି ନାଇନ, ତ ଆପଣ ନ୍ୟୁ ଆପ୍ଲିକାଣ୍ଟ ଅପସନ୍କେ ଦେଇକରି ଆପଣ ରେଜିଷ୍ଟର କରିକରି ଅନଲାଇନ୍ କରିପାରିବେ। ତ ଦେଖୁନ୍, ଇନୁ କାଣା ମାଗିଛେ, ଇନୁ ଆପଣଙ୍କୁ ମାଗିଛେ, ଦେଖୁନ୍, ଯେନ୍ ଯେନ୍ଟା ଇନୁ ଷ୍ଟାର ଚିହ୍ନା ଦିଆହେଇଛେ, ତରା ଚିହ୍ନା ଯେନ୍ ଯେନ୍ ପଡ଼ିଛେ, ସେଟା ମାନେ ଆପଣଙ୍କୁ ମ୍ୟାଣ୍ଡେଟୋରି ଫିଲ୍ଡ। ତ ଆପଣମାନେ ସେଟା ଫିଲ୍ଅପ୍ କରବାର୍କେ ବାଧ୍ୟ ହନ୍। ଯେନ କି ଆପଣଙ୍କୁ ଦେଖୁନ୍ କାଣା ଦେବାର୍କେ ପଡ଼ିଛେ, ଫଟୋଗ୍ରାଫ, ଆପଣ ନିଜର ଫଟୋଗ୍ରାଫ ଦେଇପାରିବେ, ପାସବୁକ୍ର କପି ଦେଇପାରିବେ, ଓ ଆପଣ ଯଦି ଆପଣଙ୍କର ପାଖେ ଆଧାର କାର୍ଡ ନାଇନ, ତ ଆପଣ ଆଧାର କାର୍ଡର ଯେନ୍ ଏନରୋଲମେଣ୍ଟ ସ୍ଲିପ୍ଟା ଦେଇସି, ସେ ସ୍ଲିପ୍ର ଫଟୋଟା ଦେଇପାରିବେ। ତ ଫାର୍ଷ୍ଟ ଆପଣଙ୍କୁ ଦେଖୁନ୍, ଷ୍ଟେଟ୍ଟା ଓଡ଼ିଶା ସିଲେକ୍ଟ ଅଛେ, ତ ତାପରେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ, ତାରପରେ ULB select କରବେ। ଦେଖୁନ୍, ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ପରେ ମୁଇଁ ଯଦି ବରଗଡ଼ ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେମି, ଆପଣ ଯଦି ବରଗଡ଼ ଡିଷ୍ଟ୍ରିକ୍ଟରେ ରହୁଛନ୍, ତ ଆପଣଙ୍କୁ ଦେଖୁନ୍ କେତେଟା, ଅତାବିରା NAC, Bargarh municipality, Barpali NAC, Bijepur NAC, Padampur NAC, ଏତେ ଅପସନ୍ ମିଲବା। ତ ଆପଣ ସେନୁ ସିଲେକ୍ଟ କରିଦେବେ। ତାରପରେ ଦେଖୁନ୍, ମୁଇଁ ଇନୁ ଗୁଟେ ସିଲେକ୍ଟ କରିଦଉଛେଁ, ବିଜେପୁର NAC। ତାରପରେ ୱାର୍ଡ ନମ୍ବର, ଆପଣ କେନ୍ ୱାର୍ଡର, ବିଜେପୁରର କେନ୍ ୱାର୍ଡର, ଯଦି ଫାର୍ଷ୍ଟ ୱାର୍ଡ ସିଲେକ୍ଟ କରବେ, ତାରପରେ ଆପଣ ନିଜର ନାଁ, ଆପଣଙ୍କର ଜେଣ୍ଡର, ଆପଣ ମହିଳା ହନ୍ କି ପୁରୁଷ ହନ୍ ସେଟା ଦେବେ। ତାରପରେ ଆପଣଙ୍କର ବାପାର ନାଁ ଦେବେ। ତାରପରେ ଆପଣଙ୍କର ରେସିଡେନ୍ସିଆଲ ଆଡ୍ରେସ୍, ଆପଣ କେନ ରହେସନ୍ ସେଟା ଦେବେ। ତାରପରେ ଷ୍ଟାଟସ୍ ଅଫ୍ ଏକ୍ଜିଷ୍ଟିଂ ଟଏଲେଟ୍, ଯଦି ଆପଣ ଟଏଲେଟ୍ ବନେଇଛନ୍, not, ଯଦି ଅଛେ ବେଲେ not, ଅଛେ ବେଲେ ସରି, ସାନିଟାରୀ ଲେଟ୍ରିନ୍ ଦେବେ କିମ୍ବା not, ଯଦି ନାଇଁ ନାଇଁ ଦେବେ, not existing ଦେବେ। ତାରପରେ ଆଧାର ଲିଙ୍କ, ଆପଣଙ୍କର ଆଧାର ଲିଙ୍କ ଅଛେ କି ନାଇନ, ଯଦି ଆଧାର ଲିଙ୍କ ଅଛେ ତ ଆଧାର ଲିଙ୍କ ଦେଇପାରବେ, ଯଦି ନାଇନ ତ ନାଇଁ ଦେଇପାରନ୍। ତ do you have Aadhaar number, ଯଦି ଆପଣଙ୍କର ପାଖେ ଆଧାର ନମ୍ବର ଅଛେ ତ ଆଧାର ନମ୍ବର ଦେବେ, ଯଦି ନାଇନ ତ ଆପଣ ଏନରୋଲମେଣ୍ଟ ସ୍ଲିପ୍ଟା ଦେଇପାରବେ। ତାରପରେ ଆଧାର ନମ୍ବରଟା ଦେବେ ଇନୁ। ତାରପରେ ଦେଖୁନ୍, do you want to avail bulk construction of toilet by ULB through constructor self help group? ଯଦି ଆପଣ ନିଜେ ଯଦି କନଷ୍ଟ୍ରକ୍ଟ କରବା, ନିଜେ ବନାବାର୍କେ ଚାହୁଁଛନ୍ ତ ନିଜେ କରୁନ୍। ଆଉ ଯଦି କାହାକେ ଯଦି ଆପଣ କଣ୍ଟ୍ରାକ୍ଟ, ଯେନ୍ଟା ଆମେ କହେସୁ ଠିକା ଦେବାର୍କେ ଚାହୁଁଛନ୍, ୟେସ୍ କରିପାରବେ। ତାରପରେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଡିଟେଲ୍ସ ଦେଇପାରବେ, IFSC code, account number, ଆପଣଙ୍କର ଯେନ୍ ଆକାଉଣ୍ଟ ନମ୍ବର। ଦେଖୁନ୍, IFSC code ଆମେ ଇନୁ ଦେଲା ପରେ ଯେନ୍ ବ୍ୟାଙ୍କରେ ଆପଣଙ୍କର ଖାତା ଅଛେ ସେ IFSC code ଦେବେ, ଆକାଉଣ୍ଟ ନମ୍ବର, ଆପଣଙ୍କର ଯେନ୍ ଆକାଉଣ୍ଟ ନମ୍ବର ଅଛେ ସେଟା ଦେବେ, କନଫର୍ମେସନ୍ ଆକାଉଣ୍ଟ ନମ୍ବର, ତ ଆପଣ ଆକାଉଣ୍ଟ ନମ୍ବର ବି ଇନୁ ଦେଇପାରବେ। ତାରପରେ ଦେଖୁନ୍, ପାସବୁକ୍ର ଫାର୍ଷ୍ଟ ପେଜ୍, ଯେନ୍ ଆପଣ ଯେନ୍ ବ୍ୟାଙ୍କରେ ଖାତାଟା ଖୁଲିଛନ୍ ତ ଆପଣ ପାସବୁକ୍ ତ ପାଇଥିବେ, ସେ ପାସବୁକ୍ର ଇନୁ ଫ୍ରଣ୍ଟ ପେଜ୍ ଦେବେ, ଯେନ୍ଟାକି ଆପଣଙ୍କର 100 KB ଭିତରେ ରହବାର କଥା। ତାପରେ ଫଟୋଗ୍ରାଫ ଅଫ୍ ଆପ୍ଲିକାଣ୍ଟ, ଯଦି ଆପଣ ଆପ୍ଲାଏ କରିଛନ୍ କିମ୍ବା ଆପଣଙ୍କର ଘରର ଯାହାର ନାଁରେ ବି ଆପ୍ଲାଏ କରିଛନ୍, ତ ଆପଣ ଇନୁ ତାର ଫଟୋଟା ଦେବେ। ତାରପରେ I agri ଅପସନ୍କେ କ୍ଲିକ୍ କରବେ ଓ ଆପ୍ଲାଏ ଅପସନ୍କେ କ୍ଲିକ୍ କରିଦେବେ। ତାରପରେ ଆପଣ ଏଟାକେ ଆପ୍ଲାଏ କରିପାରବେ। ତ ଏଟା ଆପଣଙ୍କୁ ଛୋଟ ଇନଫରମେସନ୍ ଥିଲା, ଆପଣ କେନ୍ତେ ଆପ୍ଲାଏ କରବେ। ତ ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ପୁରା ଫୁଲ୍ ଡିଟେଲ୍ସ ବତାମି, ଆପଣମାନେ ଫୁଲ୍ଲି କେନ୍ତେ କରି ନାଇଁ ଆପଣମାନଙ୍କୁ ଡାଟା ମାନେ ଏଣ୍ଟ୍ରି କରି କରି ଆପଣଙ୍କୁ ବତାମି। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟେ ଅପଡେଟ୍ ଆପଣମାନଙ୍କର ଚ୍ୟାନେଲ୍ ଟେକ୍ ସମ୍ବଲପୁରୀରେ। ତ ରହୁଛେଁ, ଫେର୍ କିଛି ନୂଆ ଅପଡେଟ୍ ନେଇକରି ଆସମି ଆପଣମାନଙ୍କର ଚ୍ୟାନେଲ୍ ଟେକ୍ ସମ୍ବଲପୁରୀରେ।